ସପ୍ଟା। ଡବଲ ସପ୍ଟାରେ ଦେଖୁନ୍, କ୍ୱାଲିଟି ଖାଲି ଦେଖୁନ୍। ପୁରା ପିଓର ବାଇ ଦିଛେ ଦାଦା। ପୁରା ପିଓର। ମୁଇଁ ଆପଣଙ୍କୁ ଇନୁ ଜୁଟେଇ ଦେମି। ହଁ। ପିଓରଟା ବି ଏନ୍ତାଟା ପିସି ଭିଲ୍ ଅଛେ। ଜାନି ନା ପାରନ୍। ପୁରା ଜାନି ନା ପାରନ୍, କଷ୍ଟମର ପୁରା ଝୁଙ୍କରେ ପଡ଼ିଯିବେ। ହେତ୍କି କ୍ୱାଲିଟି। ପୁରା ଏତ୍କି କ୍ୱାଲିଟି ଅଛେ ଏଇଟା। ଲେକିନ୍ ମାରବାର ପଡ଼ବା ଦାଦା, ଯେନ୍ କ୍ୱାଲିଟି ଦିଛେ ଶାଢ଼ୀଟା। ପୁରା ଏ ଦେଖୁନ୍, ଦୁଇ ପିସ୍ ଆଇଛେ ଏଇଟା, ଦେଖୁନ୍। ଦୁଇ ପିସ୍ ଆଇଛେ? ପୁରା ଦୁଇ ପିସ୍ ବି ଲାଗିଛେ। ଦେଖୁନ୍, ଦୁଇ ପିସ୍ ବି ଲାଗିଛେ। ଏଇଟା ଆସବା, ଏ ଦେଖୁନ୍। ଡବଲ ସପ୍ଟାରେ ଅଛେ, ଦେଖୁନ୍। ଡବଲ ସପ୍ଟା। ଇ ଶାଢ଼ୀର ଦିଶୁଛେ କେନ୍ତା କ୍ୱାଲିଟି, ତାର ଆଞ୍ଚଲ ଦେଖି ଦେଖୁନ୍। ଦେଖୁନ୍, ଫୁଲ୍ ବଡି। ଆଉ ଛୋଟ ଛୋଟ ସପ୍ଟାରେ ଅଛେ, ଗୁଟେ ତାର କ୍ୱାଲିଟି ଦୁସରା ଲାଗୁଛେ। ଦେଖୁନ୍, 16,000 ଟଙ୍କା। ମାତ୍ର 16,000 ଟଙ୍କା। ମାତ୍ର 16,000 ଟଙ୍କା। ଡବଲ ସପ୍ଟାର କଲେକ୍ସନ ଟିକେ ଦେଖୁନ୍, ଏକ ନମ୍ବର ଲାଲା କଲେକ୍ସନଟା ଦାଦା। ତାପରେ ଏନ୍ତା ଦିଶୁଛେ। ଦିଶୁଛେ ଦାଦା, ପୁରା ସୁନାର ତାରରେ ବୁନା ହେଇଛେ ବୋଲବେ। ପୁରା ସୁନା ତାର। ଏ ଦେଖୁନ୍। ଏଇଟା ହେଲା ଆଞ୍ଚଲ। ତାର ଆଞ୍ଚଲ ଦେଖୁନ୍, କେତେ ବାରିକ କାମ ହେଇଛେ ଯେ। ଆଉ ବଡି ଦେଖୁନ୍। ବଡି ଦେଖୁନ୍। ଏ ଦେଖୁନ୍। ଏକ ନମ୍ବର ଦିଶୁଛେ। ଦେଖୁନ୍। ଧଡ଼ି କମ୍ ବି ହେଇଛେ, ଆଉ ପିଓର ପାଟର ତାର ମାନେ ବେଷ୍ଟ କଲେକ୍ସନ। ହଁ, ପୁରା ପୁରି। ତମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡ଼ିଓ କା। ଗଲା କାଲି ଦେଖିଥିଲା ଏକ୍ସକ୍ଲୁସିଭ କଟନ ଶାଢ଼ୀ, ଆଉ ଆଜିକା ଫେର୍ କା ଦେଖାବାର୍ ଲାଗି ପହଞ୍ଚି ଗଲିନ ରେମଣ୍ଡା ଗାଁର ଗୁଲଶନ ମେହେର ଘରକେ ଏକ୍ସକ୍ଲୁସିଭ ପାଟ ଶାଢ଼ୀ। ଆଉ ଯେନ୍ ପାଟ ଶାଢ଼ୀ ମାନେ ଅଛେ, ଇହାନି ଆପଣମାନେ ଦେଖୁନ୍ ସାର୍ ହିଁ ଘିନବାର ମନ ଲାଗବା। ତ କେନ୍ତା ଶାଢ଼ୀ ମିଲୁଛେ, କେତେ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡ଼ିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ସମ୍ବଲପୁରୀ ପାଟ ଶାଢ଼ୀ ଦେଖମା, ଖାସ୍ ବୁନକର ଘରୁ, ଯେନ୍ଟା କି ହେଲା ଗୁଲଶନ ମେହେର ଦାଦା ଘର। ତ ଦେଖୁନ୍, ଆଜିର ପାଟ ଶାଢ଼ୀର କଲେକ୍ସନ କେତେ ସାରା ଅଛେ। ଗଲା କାଲି ଦେଖିଥିଲା ଏଟା ସବୁ କଟନ ଶାଢ଼ୀର କଲେକ୍ସନ, ବହୁତ ଭୟଙ୍କର କଲେକ୍ସନ ଆସିଯାଇଛେ, ନୂଆ ନୂଆ କଲେକ୍ସନ। ଆଉ ପେଚୱାର୍କର ବି ବହୁତ ସାରା ଷ୍ଟକ୍ ଆଭେଲେବଲ୍ ଅଛେ। ଆପଣମାନେ ଆସିକି ଦେଖୁନ୍, ଅନଲାଇନ୍ ଅଫଲାଇନ୍ ଦୁହି ମାଧ୍ୟମରେ ଘିନି ପାରବେ। ଆମର ଆଡ୍ରେସ୍ ଦେଖୁନ୍, ତାଙ୍କର ଦୁକାନ ହେଲା ପ୍ରିନ୍ସ ସମ୍ବଲପୁରୀ ଶାଢ଼ୀ, ଆଉ ଏଟା ଦେଖୁନ୍ ତାଙ୍କର ଦୁକାନ, ଆଉ ଗୁଲଶନ ଦାଦା ଇହାନି ଦେଖାବେ। ତ ଯାଉଁ ଡାଇରେକ୍ଟ ଦାଦା ନୁ ପଚରାବା। ତ ଗୁଲଶନ ଦାଦା, ଫେର୍ କା ସ୍ୱାଗତ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର। ଆଉ ଗାଁ ନାଁ ହଉଛେ ରେମଣ୍ଡା, ଡିଷ୍ଟ୍ରିକ୍ଟ ହଉଛେ ବରଗଡ଼, ବ୍ଲକ ହଉଛେ ଭେଡ଼େନ। ଭେଡ଼େନ। ଆଉ ଗଲା ଭିଡ଼ିଓରେ ତ ଗଲା ଭିଡ଼ିଓରେ ତ ଆମେ ସବୁ ଦେଖେଇ ଦେଇଥିଲୁ। ପ୍ରପର ଆଡ୍ରେସ ସବୁ। ପ୍ରପର ଆଡ୍ରେସ ସବୁ ଦେଖେଇ ଦେଇଥିଲୁ। ତ ଆଜିକା ଆଜିକା ଆମେ ଡାଇରେକ୍ଟ ମାନେ ପାଟ ଆରମ୍ଭ କର୍ମା। ଆରମ୍ଭ କର୍ମା। ତ ଯାଉଁ। ପୁରା ବିହାଘରିଆ ଲାଗି ସ୍ପେଶାଲ ପୁରା ନୂଆ ନୂଆ କଲେକ୍ସନ ଅନା ହେଇଛେ। ତ ଏଇଟା ଦେଖୁନ୍, ଅନଲାଇନ୍ ଅଫଲାଇନ୍ ଦୁହି ମାଧ୍ୟମରେ ଘିନି ପାରବେ, ସେଥିର୍ ଆପଣଙ୍କୁ ପ୍ରୋସେସ ବତା ହେଇଛେ ଗଲା ଭିଡ଼ିଓରେ, ଆଉ ଆଜ୍ ଫେର୍ କା କହି ଦଉଛେ। ଆଉ ମୋର୍ ମୋବାଇଲ ନମ୍ବରଟା ଜାନି ରଖିଦଉନ୍, 9861762352। ଇତି କଲ୍ କରବେ, ଯେନ୍ ମାନେ ବି କଲ୍ କରବେ। ଯଦି ବି ମୁଇଁ କଲ୍ ଉଠେଇ ନା ପାରଲି, ହଁ, ଆଉ ଗୁଟେ ନମ୍ବର ବି ଅଛେ, 9853525242। ଇ ନମ୍ବରକେ କଲ୍ କରବେ। ଇ ନମ୍ବରଟା ଫୋନ କରବେ, ଇ ନମ୍ବରଟା ଭାଇ ଧରସି। ତ ଦେଖୁନ୍, ଆପଣଙ୍କର ଅଲ୍ଟରନେଟିଭ ଆଉ ତାଙ୍କର ପରମାନେଣ୍ଟ ଦୁଇ ନମ୍ବର ଦେଇଛନ୍, ଆପଣମାନେ ଇ ନମ୍ବରରେ କଲ୍ କରବେ, ଯେନ୍ ମାନେ ଆସୁଛନ୍, ଆଉ ଯେନ୍ ଅନଲାଇନ୍ ମଗାବେ ବି, ଇ ଶାଢ଼ୀଟା ଯେନ୍ଟା ପସନ୍ଦ ଲାଗବା, ସ୍କ୍ରିନଶଟ କରବେ, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟ ଆଉ ଇ ନମ୍ବରରେ Google pay, phone pay, WhatsApp ସବୁ କିଛି ଇ ନମ୍ବରରେ ଇ ନମ୍ବରରେ ହିଁ ଅଛି। ଇ ନମ୍ବରରେ ଖାଲି କଥା ହେଇପାରବେ। ହଁ। ତ ଯାଉଁ, ବିନା ଡେରି ଷ୍ଟାର୍ଟ କର୍ମା ଆଉ ଦେଖମା। ତ ଆଜିକା ପାଟ ଶାଢ଼ୀର ଭିଡ଼ିଓ ହେବା ନାଇଁ? ହଁ, ପାଟ ଶାଢ଼ୀ ଆରମ୍ଭ କର୍ମା ଆଜିକା। କ୍ୱାଲିଟି ବାଲା ପାଟ। କେନ୍ତା କେନ୍ତା କଲେକ୍ସନ ଅଛି? କଲେକ୍ସନ ତ ଆପଣ ଦେଖିଲେ ଜାନବେ। କଲେକ୍ସନ ମୁଇଁ ମୋର୍ ମୁହଁନୁ ଯଦି ବତାମି ବେଲେ ଆପଣ ଜାନି ନା ପାରନୁ, କଲେକ୍ସନ ମୁଇଁ ଦେଖେଇଦେମି ବେଲେ ଆପଣ ନିଜେ ହିଁ କହେବେ କେନ୍ତା। ନିଜେ ହିଁ କହେବେ କଲେକ୍ସନ କାଣା ଅଛି। କାଣା ଅଛି। ତ ଯାଉଁ, ପହଲା କେନ୍ଟା ଦେଖମା? ପହଲା ଆମେ ମିକ୍ସରୁ ଦେଖମା। ତ ଯାଉଁ, ଷ୍ଟାର୍ଟ କରୁଁ। ପହଲା ଆମେ ମିକ୍ସ ପାଟରୁ ଦେଖମା, ପ୍ଲେନଟା ଦେଖମା। ପ୍ଲେନଟା ଦେଖମା, ଯାଉଁ। ମିକ୍ସ ପାଟ କେନ୍ ଥାକନୁ ଅଛି? ଏ ଦି ଥାକନୁ ଅଛି। ଦେଖ, ଆଜ ତ ପାଟ ଶାଢ଼ୀର ଗୁଟେ ଅଲଗା ଲାଗୁଛେ। ପାଟ ଶାଢ଼ୀ ବିଲ୍ ବଢ଼େଇ ଦେଇଛୁ ନା। ମିକ୍ସ ପାଟରୁ ଆମେ ଆଜି ଆରମ୍ଭ କର୍ମା, ପ୍ଲେନଟାରୁ ଆମେ ଆରମ୍ଭ କର୍ମା ଆଜି। ଦେଖୁନ୍, ପ୍ଲେନଟା ନା ଆନୁଥାଇ, ପ୍ଲେନଟା ଆରମ୍ଭ କର୍ମା। ପ୍ଲେନଟା ବି କେତେ ଦେଖୁନ୍, ବହୁତଟେ ବାହାରବା ପ୍ଲେନଟା। ପ୍ଲେନଟା ବହୁତଟେ ବାହାରବା, ଏ ଦେଖୁନ୍। ଏକ ସେ ଏକ କଲେକ୍ସନ। ଏକ ସେ ଏକ କଲେକ୍ସନ, ଏ ଦେଖୁନ୍। ପୁରା ନୂଆ ନୂଆ କଲେକ୍ସନ ଦେଖୁନ୍। 5500। 5500 ଟଙ୍କା। ଦେଖୁନ୍। ଏ ଦେଖୁନ୍। ଆପଣ ଇଟା ନା କହେବେ ଯେ ଅଲଗା ନୁ 5300 ଟଙ୍କା ଅଛି, ତୁମର ନୁ 5500 ଅଛି। ହଁ। ମୋର୍ ଏନ୍ତା କ୍ୱାଲିଟି ଆଏ ବୋଲି 200 ଟଙ୍କା ଅତକା ଅଛି। Quality product. ହଁ। ଏ ଦେଖୁନ୍। 5300, ଏ ଦେ ନଉନ୍। 200 ଟଙ୍କା କିନା ଦେଖୁନ୍, କ୍ୱାଲିଟି। 5300। 5300। ନଉନ୍, ଏ ଦେ 5300, ନଉନ୍। ନଉନ୍, ଏ ଦେ 5300। ଏ ଦେ 5500। ଦେଖୁନ୍। 5500 ଟଙ୍କା। ଏ ଦେଖୁନ୍, 5500। 5.5, ଯେନ୍ କଲର ବେଲେ ସେ କଲର ଦେଖୁନ୍। ଏ ଦେଖୁନ୍। ଗୁଟେ ଶାଢ଼ୀ ଗୁଟେ କଲର। ଦେଖୁନ୍, ଇଟା ନୁହେଁ, 5000 ଟଙ୍କା ଇଟା। ଏଟା 5000 ଟଙ୍କା। ଦେଖୁନ୍, ଏ ଦେଖୁନ୍, 5500। ଦେଖୁନ୍। 5500 ଟଙ୍କା। ଏଟା ବ୍ଲାକ୍ ବର୍ଡର ବାଲା ହେ। ବ୍ଲାକ୍ ବର୍ଡର, ବହୁତ ଡିମାଣ୍ଡିଂ ଶାଢ଼ୀ। ତାପରେ ଦେଖୁନ୍, ଯେନ୍ଟା ପସନ୍ଦ ଲାଗ୍ବା ଆପଣ ନେଇ ପାରବେ। ଏ ଦେଖୁନ୍। 5500। 5500 ଟଙ୍କା। ଦେଖୁନ୍ ଏଟା କେତେ ବଢ଼ିଆ ଲାଗୁଛେ। 5500। ପୁରା ଦେଖୁନ୍, କେତେ ଡିଜାଇନ ହେଇଛେ। ଯେନ୍ କଲର ପସନ୍ଦ ହେ ସ୍କ୍ରିନଶଟ କରବେ, ଟିକ୍ ମାରିକି ପଠାବେ, ତାକୁ ଟିକ୍ ମାରି କରି ପଠାବେ। ଆମେ ତାର ରେଟଟା ବିଲ୍ କହିଦେବୁ। ଆପଣ ଦେଖୁନ୍, ଏନ୍ତା କରି ମୁଇଁ ଥୁଇ ଦେଇଛେଁ। ଛଅ ସାତଟା କଲର। ଯେନ୍ଟା ପସନ୍ଦ। ଆପଣ, ହଁ, ଯେନ୍ଟା ବି ପସନ୍ଦ ଅଛେ, ଟିକ୍ ମାରି କରି ପଠାବେ। ସେନୁର ମୁଇଁ ରେଟ୍ ଭାଉ ସବୁ ପୁରା କହିଦେମି। ଆମ ଲେଖା ବି ଲେବା। ଇଟା ଆମେ ସବୁଥର ଦେଖଉଛୁଁ ବୋଲି ଭାବବେ, ଲେକିନ୍ ନୁହେଁ। ସବୁବେଲେ ଅଲଗା ଅଲଗା କମ୍ବିନେସନ। ସବୁବେଲେ ଅଲଗା ଅଲଗା। ଏ ଦେଖୁନ୍। ସବୁବେଲେ ଅଲଗା ଅଲଗା। ସବୁ ଶାଢ଼ୀର ପାଞ୍ଚ ପାଞ୍ଚଟା ସାତ ସାତଟା ଭେରାଇଟି। ସବୁ, ସବୁ, ଏ ଦେଖୁନ୍। ସବୁ ଏ ମିକ୍ସ ପାଟରେ ଆଇବା। ଦେଖୁନ୍, ଇହା ନୂଆ ମଡେଲରେ ବହୁତ ଟ୍ରେଣ୍ଡିଂରେ ଅଛେ। ଏ ଦେଖୁନ୍। ଇଟା ସେ ସେଲିବ୍ରିଟି ମାନଙ୍କର ପାଟ ଇଟା। ଏ ଦେଖୁନ୍। ସବୁବେଲେ ଅଲଗା ଅଲଗାଟା ଆମର ନୁ ପାଇବେ। ଏ ଦେଖୁନ୍। ଦେଖୁନ୍। କେତେ ବଢ଼ିଆ ଦିଶୁଛି ଦେଖୁନ୍। ଏ ଦେଖୁନ୍। ଯେନ୍ଟା ନେବେ 7000। 7000 ଟଙ୍କା ଲେଖା। ଯେନ୍ଟା ନେବେ 7000, ଯେନ୍ଟା ନେବେ 7000। ଦେଖୁନ୍। ଦେଖୁନ୍। ପୁରା ହୋଲସେଲ ପ୍ରାଇସ୍। ପୁରା ହୋଲସେଲ। ଏ ଦେଖୁନ୍, ଆଉ ଗୁଟେ ବାହାରଲା ନ କଲର, ପ୍ଲେନଟାର। ପ୍ଲେନଟାର ଦେଖୁନ୍। ଭିତରେ ରହି ଯାଉଛେ, ଦେଖେଇ ବି ଆମେ ନା ପାରବାର। ଷ୍ଟକ୍ ଏତେ ଅଛି, ଦେଖୁନ୍। ଏ ଦେଖୁନ୍, ଆଉ ଗୁଟେ ବି। ଏଇଟା ତ ପୁରା ନୂଆ ମଡେଲ ରହିଛେ। ଦେଖୁନ୍, ପ୍ଲେନ ପାଟ। ହଁ। ଦେଖୁନ୍, ହେଲା। ତାପରେ ଆମେ, ଏ ଦେଖୁନ୍, କ୍ୱାଲିଟି ବାଲା ଟିକେ ଦେଖାମା। ଟେରାକୋଟାର। ଟେରାକୋଟାର, ଏ ଦେଖୁନ୍। ସୁନା ବାଗି ଚମକ ଅଛି। ସୁନା ବାଗିର ପୁରା ଚମକ ଅଛି। ଏ ଦେଖୁନ୍। ହେଲା ଆଁଚଲ। ଆଉ ତାର ବଡିରେ ଦେଖୁନ୍, ଏକ ନମ୍ବର ଦିଶୁଛେ। 8500। 8500 ଟଙ୍କା। ଦେଖୁନ୍। ତାପରେ ଆମେ ଦେଖାମା, ଜିନା ପାଟ ତ ଦେଖିଛୁଁ ଗଲା ଥର, ନା ଦେଖୁନ୍ ଆମେ ଫେର୍ ପିସ୍ ଆଇଛେ। ଏ ଦେଖୁନ୍, ପ୍ଲେନଟା, ଏତାର ଗୁଟେ ପିସ୍ ଦେଖା ହେଇଥିଲା, ଆଉ ଗୁଟେ ପିସ୍, ହେଲା। ତାପରେ ଏ ଦେଖୁନ୍, ଏଇଟା ଗୁଟେ କଲର, ପ୍ଲେନଟା, ପିଆଜ କଲର, ଦେଖୁନ୍, ପିଆଜ କଲର। ଏ ଦେଖୁନ୍। ପିଆଜ କଲର। ବଢ଼ିଆ ଦିଶୁଛେ। ଏଇଟା 5500 ବାଲା। 5500 ଟଙ୍କା। 5500 ବାଲା। କ୍ୱାଲିଟି ବାଲା ପ୍ଲେନ ଶାଢ଼ୀ। ତାପରେ ଆମେ ଦେଖମା। ଆପଣ ଦେଖୁଛନ୍ ରେମଣ୍ଡା ଗାଁର ଗୁଲଶନ ମେହେର ଦାଦା ଘରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ପାଟ ଶାଢ଼ୀ। ଆଉ ଗଲା ହପ୍ତା ଭିଡିଓରେ ପେରେ ପେରେ ଗୁଟେ ଅଧେ ଦେଖେଇ କଟନ ଶାଢ଼ୀ। ପେରେ ପେରେ ଗୁଟେ ଅଧେ ଦେଖେଇ ଦଉଁ। ଏ ଦେଖୁନ୍, ପେରେ ପେରେ, 7500। 7500 ଟଙ୍କା ଦେଖୁନ୍। ଦେଖୁନ୍। ଏଇଟା ଗୁଟେ ଦେଖୁନ୍। ଏଇଟା ଗୁଟେ ଦେଖୁନ୍। ପରଭା ଡିଜାଇନ, ପୁରା ସେ ପିଓର ପାଟ ଦେଇଛି। ହଁ, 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 ଦେଖୁନ୍। କ୍ୱାଲିଟି ଲାଗୁଛି ଏକା। ଦେଖୁନ୍, 9000 ଟଙ୍କା। 9000 ଟଙ୍କା ଦେଖୁନ୍, ପିଓର ପାଟ ଭାଇ। ଇହାଚିନି ଆସଲା ଆମର ପାଟ ମାନେ। ଯେନ୍ଟା ବଡି କାମ। କ୍ୱାଲିଟି ପାଟ ମାନେ ସବୁ ଆସଲା। ହାଇଲାଇଟେଡ କଲେକ୍ସନ, ନ୍ୟୁ କଲେକ୍ସନ। ଦେଖୁନ୍। ଏ ଦେଖୁନ୍। କେନ୍ତା ପାଟ ଅଛି। ଦେଖୁନ୍ ସାର୍, ଘିନବାର ମନ ଲାଗବା, ଦେଖୁନ୍। ଦେଖୁନ୍। ଏ ଦେଖୁନ୍। କେନ୍ତା ଦିଶୁଛେ ପାଟ ଯେ। ଦେଖୁନ୍। ଡବଲ ସପ୍ତା। ଡବଲ ସପ୍ତାରେ ଦେଖୁନ୍, କ୍ୱାଲିଟି ଖାଲି ଦେଖୁନ୍। ପୁରା ପିଓର ବାଇ ଦିଛେ ଦାଦା। ପୁରା ପିଓର। ମୁଇଁ ଆପଣଙ୍କୁ ଏନୁ ଜୁଟେଇ ଦେମି। ହଁ। ପିଓରଟା ବି ଏନ୍ତାଟା ପିସି ଭିଲ୍ ଅଛେ। ଜାନି ନା ପାରନ୍। ପୁରା ଜାନି ନା ପାରନ୍, କଷ୍ଟମର ପୁରା ଝୁଙ୍କରେ ପଡ଼ିଯିବେ। ହେତକି କ୍ୱାଲିଟିର। ପୁରା ଏତକି କ୍ୱାଲିଟି ଅଛେ ଏଇଟା। ଲେକିନ୍ ମାନବାର ପଡ଼ବା ଦାଦା, ଯେନ୍ କ୍ୱାଲିଟି ଦିଛେ ଶାଢ଼ୀଟା। ପୁରା ଏ ଦେଖୁନ୍, ଦୁଇ ପିସ୍ ଆଇଛେ ଏଇଟା, ଦେଖୁନ୍। ଦୁଇ ପିସ୍ ଆଇଛେ। ପୁରା ଦୁଇ ପିସ୍ ବି ଲାଗିଛେ। ଦେଖୁନ୍, ଦୁଇ ପିସ୍ ବି ଲାଗିଛେ। ଏଇଟା ଆସବା 10,000 ଟଙ୍କା। କ୍ୱାଲିଟି ଦିଛେ ଦାଦା, 10,000 ଦେଲେ ବି ଆରାମ ସେ ନେବେ, ଦେଖୁନ୍। ପୁରା ଆରାମ ସେ ନେବେ। ଏ ଦେଖୁନ୍, ଆଉ ଗୁଟେ ପାଟ। ସପ୍ତା ବାଲା ପୋଷାବା ତାହାକୁ ତାର ମାନେ। ଦେଖୁନ୍, ଆଉ ଗୁଟେ ପାଟ। ଏ ସବୁ ପୁରା ନୂଆ ହେଇଛେ। ଏ ଦେଖୁନ୍, ଆଉ ଗୁଟେ ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍। ଟେରାକୋଟାର ଡିଜାଇନ ଅଛେ। ଦେଖୁନ୍, ପିଙ୍କ କଲରରେ। ଏଟା ହେଲା ଆଁଚଲ। ଏ ଦେଖୁନ୍। ଫୁଲ ବଡି। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, କେନ୍ତା ଦିଶୁଛେ। କେନ୍ତା ଦିଶୁଛେ ଦେଖୁନ୍। 8700 ଟଙ୍କା। 8700 ଟଙ୍କାରେ ଦେଖୁନ୍। ଏ ଦେଖୁନ୍, ଏଇଟା ଗୁଟେ ଦେଖୁନ୍। 7500 ଟଙ୍କା। 7500 ଟଙ୍କା। ଦେଖୁନ୍, ମିକ୍ସ ପାଟରେ ତ ବହୁତଟେ ବାହାରବା ଏନ୍ତା। କେତନି କେତେ କଲେକ୍ସନ ଆସିଛେ। ନବକୁଠି ଦେଖୁନ୍। ଦେଖୁନ୍, ନବକୁଠି। ନୂଆ କଲର ଗୋଟେ ଆସିଲା ନବକୁଠିର। ଦେଖୁନ୍, ନବକୁଠି ମାନେ ଦେଖୁନ୍। କେନ୍ତା କେନ୍ତା ଏଟା ଇଏ। ଏ ଦେଖୁନ୍, ନବକୁଠି। ଏ ଦେଖୁନ୍ ଗୁଟେ ନବକୁଠି। ଯେନ୍ଟା ହଉ, ଆମେ ତିନିଟା ଚାରିଟା କଲର ରଖିଥିସୁଁ। ସବୁ, ଯାହାକି ଯେନ୍ କଲର ପସନ୍ଦ ଲାଗିପାରେ। ବାସ୍, ଏ ଦେଖୁନ୍, ନବକୁଠି। ଦେଖୁନ୍, 9200 ଲେଖା। 9200 ଟଙ୍କା ଲେଖା ଦେଖୁନ୍, ନବକୁଠି। ଦେଖୁନ୍। ମିକ୍ସ ପାଟ। ଆପଣମାନେ ଦେଖୁଛନ୍। ଫେର୍ ଗୁଟେ ପ୍ଲେନଟା ବାହାରଲା ନା ଦେଖୁନ୍। ଫେର୍ ଗୁଟେ ପ୍ଲେନଟା ବାହାରଲା। ଭରି ଯେ ମିକ୍ସ ପାଟର କେତେ। ଭରି ଯେ କେନ୍ଟା ଦେଖାମି, କେନ୍ଟା ନା ବାଗି ଲାଗଲା ନା ମତେ। ଦେଖୁନ୍। ଏ ଦେଖୁନ୍, ଆଉ ଗୁଟେ ନବକୁଠିର କଲର ଦେଖିଦଉନ୍। ଏ ଦେଖୁନ୍, ଆଉ ଗୁଟେ ନବକୁଠିର କଲର। ଦେଖୁନ୍। ଏଟା ବି 9200 ଟଙ୍କା। କେନ୍ଟା ଦେଖାମା, କେନ୍ଟା ନାଇଁ ବାଗି ଲାଗଲା ନା ମତେ। ଦେଖୁନ୍, ଶାଢ଼ୀ ମାନେ ଭରିଛେ, ଆମେ ମିକ୍ସର ଏତ୍କି ଦେଖେଇ ଦଉଁ। ଆପଣ ଘରକେ ଆସୁନ୍, ଇ ସବୁ ଆମେ ଦେଖାମା। ସବୁ କଲେକ୍ସନ ନିଏ ନିଏ ଦେଖିକିରି ବାଛିକିରି ନେଇ ପାରବେ। ଏ ଦେଖୁନ୍, ମେହେନ୍ଦି କଲର ଡବଲ ବର୍ଡରରେ ଦେଖୁନ୍। ପିଓର ବାଇ ଦିଛେ ଏଟା ବି। ପୁରା ପିଓର ବାଗି ଦିଶବା, ଏ ଦେଖୁନ୍। ଏଟା ବି ମେହେନ୍ଦି କଲର ଡବଲ ବର୍ଡରରେ। ମିକ୍ସ ପାଟ ଏଟା। ମିକ୍ସ ପାଟ ହେ। ଏଟା ସବୁ ଯାହା ଦେଖା ହଉଛେ ସବୁ ମିକ୍ସ ହେ। ଏଟା ହେଲା ଆଁଚଲ। ଅରିଜିନାଲ ତାପରେ ଆମେ ପଛେ ଦେଖାମା। ଆଉ ବଡିରେ ଦେଖୁନ୍। ଏ ଦେଖୁନ୍। 8500 ଟଙ୍କା। 8500 ଟଙ୍କା। ଦେଖୁନ୍। ଆମେ ମିକ୍ସ ପାଟକେ ଗୁଡ଼ା ଦୂର ରଖିଦଉଁ, ଅରିଜିନାଲଟା ଫେର୍ ଆନମା, ଫେର୍ ଦେଖାମା। ତ ଯାଅ। ଅରିଜିନାଲଟା ଷ୍ଟାର୍ଟ କର୍ମା। ତାପରେ ଆମେ ଦେଖମା, ଦେଖୁନ୍, ଆମେ ପିଓର, ମାନେ ପାଟ। ପାଟ। ହଁ। ଦେଖୁନ୍, ଆମେ ଟିସୁ ନାଇଁ ରଖୁଥାଇ, ହଁ। ପହଲା ପାଞ୍ଚ ପିସ୍ ମୁଇଁ ଆନିଛେଁ। ଏଟାର ବିଲ୍ ନୁହେଁ ହୁଏ ତେଲ, ଏଟା ମୁଇଁ ଆପଣଙ୍କୁ ରେଟ୍ କହି ନା ପାରେ। ଇହାନି ଏକ୍ସକ୍ଲୁସିଭ ଯେହେତୁ ଆସି ଆପଣଙ୍କୁ ଦେଖି ଦେଖୁନ୍। ଆପଣ ଏଟା ଘରକେ ଆସବେ, ଦେଖବେ। ହଁ। ଆର୍ ଦାମ ମୂଲ ଇତାର ଜାନବେ। ଦାମ ମୂଲ ଇତାର ଜାନବେ। ନିଜେ ନିଜେ ଦେଖି, ନିଜେ ଟଚ୍ କରିକି ନେଇ ପାରବେ। ହଁ, ବେସ୍, ଏ ଦେଖୁନ୍, ପାଞ୍ଚଟା ଖାଲି ଟିସୁ ଆଇଛେ, ହଁ। ପାଞ୍ଚଟା ଟିସୁ ଆଇଛେ ଖାଲି। ଆର୍ ଯଦି ଯେନ୍ ମାନେ ଅନଲାଇନ ମଗାବେ, ସ୍କ୍ରିନଶଟ କରବେ, ଟିକ୍ ମାରି ପଠାବେ, ତାର ଦାମ ସହିତ ଆପଣଙ୍କୁ ପୁରା ଫଟୋଟା ବି ହଁ, ମିଲିଯିବା, ମିଲିଯିବା। ଦେଖୁନ୍, ଫୁଲ ଟିସୁ କଲେକ୍ସନ ବି ଆଭେଲେବଲ ହେଇଗଲାନ, ଆପଣ ଆସୁନ୍, ପରଚେଜ କରି ନେଇ ପାରବେ। ଦେଖୁନ୍, ଏଟା ପାଟର କାଉଣ୍ଟର ରେଡି ହଉଛେ। ପାଟର କାଉଣ୍ଟର ରେଡି ହଉଛେ। ବହୁତ ଜଲଦି ଆପଣଙ୍କୁ ବହୁତ ଜଲଦି ନୂଆ କାଉଣ୍ଟରରେ ଦେଖା ହେବା। ହଁ, ଆରେ ହପ୍ତାରେ ଭିଡିଓରେ ନୂଆ କାଉଣ୍ଟରରେ ଦେଖା ହେବା ଆପଣଙ୍କୁ ଭିଡିଓ। ସେନୁ ଦେଖବେ ପାଟର ଖାଲି ସେପାରେଟ। ସେପାରେଟ ସେଟା। ଖାଲି ସେନୁ ପାଟର ସେପାରେଟ ଦେଖା ହେବା। ତ ଯାଉଁ ପହଲା ଇହାନି ଦେଖମା ଯାଉଁ ପିଓର ପାଟ। ପିଓର ପାଟ ଆମେ ଦେଖମା। ଏ ଦେଖୁନ୍। କ୍ୱାଲିଟି ବାଲା ପାଟ। ଏ ଦେଖୁନ୍। ଦେଖୁନ୍। ଏ ଦେଖୁନ୍। ବିହାଘରିଆ ସ୍ପେଶାଲ। ଟିସୁରେ ଆମେ ଦେଖଉଥିଲା, ଇହା ଚିନି। ଫୁଲ ଟିସୁରେ। ଫୁଲ ଟିସୁରେ ଦେଖଉଥିଲା, ଏ ଦେଖୁନ୍। ପିଓର ପାଟରେ। ପିଓର ପାଟରେ। ଏଟା ଆଞ୍ଚଲ। ଆଉ ବଡି 17,500। 17,500 ଟଙ୍କାରେ ଦେଖୁନ୍, ବଢିଆ ଲାଗବା। ଆଉ ଗୁଟେ କଲର। ଦେଖୁନ୍। ଏ ଦେଖୁନ୍, ଆଉ ଗୁଟେ କଲର। ଯାହାକେ ଯେନ୍ କଲର ପସନ୍ଦ ଲାଗବା, ଏଟା ବିହାଘରିଆରେ ଦୁଲହନ କଲେକ୍ସନ କରସନ୍, ଦେଖୁନ୍। ହଁ, ହଁ। ଆଉ ବହୁତ ଡିମାଣ୍ଡିଂ ଶାଢ଼ୀ ଏଟା। ଦେଖୁନ୍, ଏ ଦେଖୁନ୍। ଦେଖିଲେ ତାର ବଡିରେ ଦେଖୁନ୍। ଏଟା ବି 17,500। 17,500। ଦେଖୁନ୍, ଆମର୍ ନ ତ ଏନ୍ତା ଜିନା ପାଟ ଆଏସି, ଦେଖୁନ୍, ଜିନା ପାଟ। ଆଉ ଜିନା ପାଟ ଯେନ୍ ଭିଡିଓରେ ଦେଖାଲେ ତ ସେ ଭିଡିଓରେ ପୁରା ଚାହିଦା ବି ବଢି ଯାଏସି। ଏ ଦେଖୁନ୍, ଜିନା ପାଟ ଏନ୍ତା ଦେଖୁନ୍। କେଁ ଥିଲେ ଜିନା ପାଟ କହେସନ୍ ବୋଇଲେ ଜିନା ସେଲିବ୍ରିଟି ଯେନ୍ଟା ସେ ପିନ୍ଧିଥିଲା ବୋଲି। ଆଉ ହେବା ବେଲେ ତାର ସାଇଡରେ ବି ମୁଇଁ ଆପଣଙ୍କୁ ଫଟୋ ଦେଇଦେବି, ଆକୁରେଟ। ଏଟା 13,500ର। ମାତ୍ର 13,500। 13,500ର। କେଡେ ବଢିଆ ପାଟ ଶାଢ଼ୀ ଆପଣମାନେ ଘିନି ପାରବେ ଏକ୍ସକ୍ଲୁସିଭ ଗୁଲଶନ ମେହେର ଦାଦା ଘରନୁ, ମାତ୍ର 13,500। 13,500ରେ। ପାଟ ଶାଢ଼ୀ। ତାପରେ ଦେଖମା, ଏ ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ବାଲା। ବ୍ଲାଉଜ ପିସ୍ ୱାର୍କ ବାଲା। ବ୍ଲାଉଜ ପିସ୍ ୱାର୍କ ବାଲା ଦେଖୁନ୍। ପାଟ ଶାଢ଼ୀ ଦେଖୁନ୍। ଏ ଦେଖୁନ୍। ପାଟ ଦେଖୁନ୍ ଖାଲି। ଏହାର ତ କଲେକ୍ସନ ପୁରା ଦାଦା ଗୁଟେ ଚମକ ଦୁସରା ରହୁଛେ। ଦେଖୁନ୍। ପାଟ ଶାଢ଼ୀ ଦେଖୁନ୍। ଏ ହେଲା ଆଞ୍ଚଲ। ତାର ଆଞ୍ଚଲ ଟିକେ ମାନେ ହାଇଟ୍। ହାଇଟ୍‌ରେ ଦେଖେଇ ଦଉନ୍ କେନ୍ତା ଦିଶଛି। କ୍ୱାଲିଟି ଲାଗୁଛେ ହେଲା। ଆଞ୍ଚଲ। ଏ ଦେଖୁନ୍ ତାର blouse piece. Blouse piece work. Work ବାଲା ଦେଖୁନ୍। ଏ ଦେଖୁନ୍। ଆଉ ବଡି ଦେଖୁନ୍। ତାର ଫୁଲ ବଡି ଦେଖୁନ୍ କେନ୍ତା ଦିଶୁଛି। ବହୁତ ବଢିଆ ଲାଗୁଛେ। 16,000 ଟଙ୍କା। 16,000 ଟଙ୍କାରେ ଦେଖୁନ୍ କେତେ ବଢିଆ। ଏ ଦେଖୁନ୍, ଆଉ ଗୁଟେ। ଏ ସବୁ 3 ବଜେ ମାଲ ପହଞ୍ଚିଛେ ସବୁ। ଇହାଦେ ଆଉ ସୁଟ୍ କରୁଛୁ ଆମେ ଦେଖୁନ୍। 7:30 ବଜେ। ଆଉ ଆସନ୍ତା କାଲି 10 ବଜେ ଭିଡିଓଟା ପୋଷ୍ଟ ହେଇଯିବା। ଆଉ 1-2 ବଜେ ଅଲମୋଷ୍ଟ ଦେଖୁନ୍, ଅଲରେଡି ତାର ମାନେ ବୁକିଂ ହେଇଯାଇଥିବା ଅଧା। ଏଟା ଏ ଦେଖୁନ୍, ଏ ତାର ଆଞ୍ଚଲ। ଆଉ ବ୍ଲାଉଜ ପିସ୍‌ଟା ଦେଖୁନ୍। ବ୍ଲାଉଜ ପିସ୍ ହେଲା। ଏ ଦେଖୁନ୍, 16,000ରେ। 16,000, କେନ୍ତା ଡିଜାଇନ ହେଇଛେ, ପୁରା ଭରି ଭରି କାମ ହେଇଛେ। ଏ ଦେଖୁନ୍, ଆଉ ଗୁଟେ, ଏ ତାର ଆଉ ଗୁଟେ କଲର ବି ଅଛେ। ଏ ଦେଖୁନ୍, ଏଟା ସବୁ ବ୍ଲାଉଜ ପିସ୍ ୱାର୍କ ବାଲା ମାନେ ଦେଖୁନ୍। ଏ ଦେଖୁନ୍। କ୍ୱାଲିଟି ବାଲା କଲେକ୍ସନ ଦେଖୁନ୍। ଏ ଦେଖୁନ୍। ଏଟା ଗୁଟେ କଲର ଅପସନ ଏଟା। ତାର କଲର ଅପସନ, ଏ ଦେଖୁନ୍। ଯାହାକେ ଯେନ୍ କଲର ପସନ୍ଦ ଲାଗବା, ଆଞ୍ଚଲ। ଏ ଦେଖୁନ୍, ତାର ବ୍ଲାଉଜ ବ୍ଲାଉଜ ପିସ୍ ୱାର୍କ ଦେଖୁନ୍। ହେଲା। ଏ ଦେଖୁନ୍, ଏଟା ସବୁ ସେମ୍ ରେଟ୍‌ରେ ଆସେ। ସେମ୍ ରେଟ୍‌ରେ ଆସି। 16,000ରେ। 16,000 ଟଙ୍କା। ଆଉ ଗୁଟେ ଦେଖୁନ୍। କ୍ୱାଲିଟି ବାଲା ଦେଖୁନ୍। ତାରପରେ ଦେଖୁନ୍। ଏ ଦେଖୁନ୍, ଆଉ ଗୁଟେ। ଏ ତଲେ ଘର ମାନେ ଅଛେ। କେନ୍ତା ହେଭି କାମ ହେଇଛେ ଦେଖୁନ୍, ପାଖ ଏତାର ଏ ଦେଖୁନ୍, ଏଇଟା କାହିଁ ଗଲା, ପହଲା ଦେଖା ହେଇଥିଲା, ଏ ହେତାର କଲର ଅପସନ। ଏତାର କଲର ଅପସନ। ଏ ତ ଗୁଟେ ଦୁସରା ଲେଭେଲ, ଦୁସରା ଲେଭେଲ ପାଟ ଶାଢ଼ୀ ମାନଙ୍କର ହେଲା ଆଞ୍ଚଲ। ଏ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଫିର ଅଛି ଦେଖୁନ୍। ଦେଖୁନ୍। ପ୍ରିମିୟମ ପାଟ ଶାଢ଼ୀ ଯେନ୍ଟା ତାର ମାନେ ଏଟା ବି 16,000ରେ ଆସବା। ମାତ୍ର 16,000 ଟଙ୍କା। 16,000ରେ ଆସବା। ପୁରା। ତାପରେ ଦେଖୁନ୍, ଏନ୍ତା ଶାଢ଼ୀ ମାନେ ବହୁତଟେ ଅଛେ, ଏ ଦେଖୁନ୍। ଏ ଦେଖୁନ୍। ବହୁତଟେ ଏଟା ବାହାରବା ଦେଖୁନ୍। ଏଟା ମାନେ ବିନା ବ୍ଲାଉଜ ପିସ୍ ବାଲା। ୱାର୍କ ବାଲା। ବିନା ବ୍ଲାଉଜ ପିସ୍ ୱାର୍କ। ୱାର୍କ ବାଲା ଦେଖୁନ୍। ପାଟ ଶାଢ଼ୀରେ ତ ଜାଣୁଥିବେ ସବୁଥି ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ହିଁ ଆସବା। ଏ ଦେଖୁନ୍। ଆଉ ଗୁଟେ ନୂଆଟା ଦେଖୁନ୍। ଏ ଦେଖୁନ୍, ଆଉ ଗୁଟେ ନୂଆଟା। ଚକୋଲେଟ କଲରରେ ଦେଖୁନ୍। ଚକୋଲେଟ କଲରରେ ଦେଖମା। ଏ ଦେଖୁନ୍। ଏ ଦେଖୁନ୍। କେନ୍ତା ଅଛେ ଯେ। ପୁରା କ୍ୱାଲିଟି ଲାଗୁଛେ ଏଟା ଦେଖୁନ୍ ଆଞ୍ଚଲ। ହେଲା? ତାର ବ୍ଲାଉଜ ପିସ୍ ଗାର ବାଲା ଆସବା। ଏ ଦେଖୁନ୍। ଆର୍ ବଡିଟା ଦେଖୁନ୍, କିଛି ଏନ୍ତା ପ୍ରକାର ଅଛେ। କେନ୍ତା ଦିଶୁଛେ ଯେ ଦେଖୁନ୍। ତାର ବି ଏଟା ଦାମଟା କାଣା ଆସବା ଦାଦା? ତାର ଦାମ ଆସବା 15,500 ଟଙ୍କା। ବହୁତ ବଢିଆ ଦିଶୁଛେ ଦେଖୁନ୍, କଲର ବି ଏକଦମ ବେଷ୍ଟ ଅଛେ, ପୁରା ନୂଆ ନୂଆ କଲେକ୍ସନ। ପୁରା ନୂଆ ନୂଆ କଲେକ୍ସନ ଦେଖୁନ୍। ଗଲା ହପ୍ତା ଭିଡିଓ, ଏଇ ହପ୍ତା ଭିଡିଓରେ କମ୍ପେୟାର କରବେ। ପୁରା ମାନେ ପାଟ ପୁରା ଚେଞ୍ଜ ହେଇଯାଇଛି। 90% ପୁରା ଚେଞ୍ଜ। ପୁରା ପୁରି, ଏ ଦେଖୁନ୍। ଡବଲ ସପ୍ତାରେ ଅଛେ, ଦେଖୁନ୍। ଡବଲ ସପ୍ତା। ଇ ଶାଢ଼ୀର ଦିଶୁଛେ ଦାଦା, କ୍ୱାଲିଟିଟା, ତାର ଆଁଚଲ ଦେଖି ଦେଖୁନ୍। ଆଉ ଫୁଲ ବଡି। ଆଉ ଛୋଟ ଛୋଟ ସପ୍ତାରେ ଅଛେ, ଗୁଟେ ତାର କ୍ୱାଲିଟି ଦୁସରା ଲାଗୁଛେ। ଦେଖୁନ୍, 16,000 ଟଙ୍କା। ମାତ୍ର 16,000 ଟଙ୍କାରେ। ମାତ୍ର 16,000 ଟଙ୍କା। ଡବଲ ସପ୍ତାର କଲେକ୍ସନ ଟିକେ ଦେଖୁନ୍, ଏକ ନମ୍ବର ଲାଲା କଲେକ୍ସନଟା ଦାଦା। ତାପରେ ହଁ, ଦେଖୁଛନ୍ ରେମଣ୍ଡା ଗାଁର ଗୁଲଶନ ମେହେର ଦାଦା ଘରନୁ ଏକ୍ସକ୍ଲୁସିଭ ପାଟ ଶାଢ଼ୀ। ଏ ଦେଖୁନ୍। ଅଶ୍ବିନୀ ଗଲା କାଲିର ଭିଡିଓରେ ବି କହିଥିଲେ। ଏ ଦେଖୁନ୍, ଅଶ୍ବିନୀ ଶାଢ଼ୀ ଦେଖୁନ୍। ଏ ଦେଖୁନ୍। ହ୍ୱାଇଟ ଅଶ୍ବିନୀ। ହ୍ୱାଇଟ ଅଶ୍ବିନୀ। ଆମର ରେଡ୍ କଲର ବର୍ଡର ନୁହେଁ, ଗ୍ରୀନ ବର୍ଡର ବାଲା। ହଁ। ଏ ଦେଖୁନ୍। ଏଟା ହେଲା ଆଁଚଲ। ଆର ଫୁଲ ବଡି ଦେଖୁନ୍। ଫୁଲ ବଡିରେ ଦେଖୁନ୍। ଏ ଦେଖୁନ୍, କେନ୍ତା ଦିଶୁଛେ ଯେ। ଏଟାର ରେଟ୍ ଆସବା। ଏଟାର ପ୍ରାଇସ୍ କାଣା କହିଲେ ଦାଦା? 15,500। 15,500 ଟଙ୍କା। ଏ ଦେଖୁନ୍, ମୁଇଁ ଆପଣଙ୍କୁ ଆରେ ଭିଡିଓରେ କୁହା ହେଇଥିଲେ ପାଟ, କଲାଟା ବି ଆନମି, ସେଟା ବି ଆନମି ବୋଲି। ସବୁ ଦେଖୁନ୍, ଆଜକା କଲାଟା ଗୁଟେ ବଢ଼େଇ ଦେଇଛେ। ଏ ଦେଖୁନ୍, ହଲଦିଆଟା ଦେଖୁନ୍, 16,000। 16,000 ଟଙ୍କା। ଏଟା ରେଡ୍ ବର୍ଡର ବାଲା ନୁହେଁ, ଗ୍ରୀନ ବର୍ଡର ବାଲା। ଦେଖୁନ୍, ଏ ଦେଖୁନ୍। ଆଁଚଲ ବି ଜବରଦସ୍ତ ଦିଶୁଛେ। ପୁରା ଏ ଦେଖୁନ୍, 16,000। 16,000 ଟଙ୍କା। ଏ ଦେଖୁନ୍, ତାର କଲାଟା ବି ଦେଖୁନ୍। ଏ ଦେଖୁନ୍, କଲାଟା ବି ଦେଖି ଦଉନ୍। ଏଟା ରେଡ୍ ବର୍ଡର ବାଲା ଆସି। କେନ୍ଥିର୍ ଲାଗି କହେଲେ ବ୍ଲାକ୍ ନୁ କେନ୍ କଲର ଦେଲେ ହେବା? ଗ୍ରୀନ ବର୍ଡର ଦେଲେ ଏନ୍ତା ଦବି ଯିବା। ଦବି ଯିବା। ବେଲେ ହେତାର ଲାଗି ରେଡ୍ ବର୍ଡର ଦିଆ ହେସି। ରେଡ୍ ବର୍ଡରର କମ୍ବିନେସନଟା ଏକ ନମ୍ବର ଲାଗ୍ବା। ଆଁଚଲ। ହେଲା, ଫୁଲ ବଡି। ଫୁଲ ବଡି ଦେଖୁନ୍। କଲାଟା ବି। କଲାଟା ବି। ଦେଖୁନ୍। ଏଟାର ଦାମ ବି 16,000। 16,000। 16,000 ଟଙ୍କା। 16,000। ଏ ଦେଖୁନ୍। ତାପରେ ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ ବି। ଟ୍ରେଡିସନାଲ ଶାଢ଼ୀ ମାନେ ଦେଖା ହଉଛେ। ପୁରା ପୁରି ଦେଖୁନ୍। ସମ୍ବଲପୁରରେ ଟ୍ରେଡିସନାଲ ପାଟ ଶାଢ଼ୀ ମାନେ ଦେଖବାର ମିଲୁଛେ। କେନ୍ତା ଶାଢ଼ୀ ଏ ଦେଖୁନ୍। ଏଟା ହେଲା ଆଁଚଲ। ଫୁଲ ବଡି ଦେଖୁନ୍। ଫୁଲ ବଡିରେ ଦେଖୁନ୍। ଏ ଦେଖୁନ୍। ବହୁତ ବଢ଼ିଆ ଦିଶୁଛେ ଉତ୍କଳ ଲକ୍ଷ୍ମୀ। 16,500 ଟଙ୍କା। 16,500 ଟଙ୍କାରେ ଆପଣ ଘିନି ପାରବେ। ତାପରେ ଦେଖମା ଆମେ। କହେଲି ପରେ ପୁରା ପାଟର ହୁଲିଆ ଚେଞ୍ଜ କରି। ରୂପରେଖା ସବୁ ବଦଲି ଗଲା। ପୁରା ପୁରି। କଲେକ୍ସନ କେତେ ଅଛେ ଦେଖୁନ୍, ବାଛି ବାଛି ଆପଣଙ୍କୁ ଖାଲି ଦେଖାବାର ପଡୁଛି। ଖାଲି ବାଛି ବାଛି ଦେଖାମି ଆପଣଙ୍କୁ। ଏ ଦେଖୁନ୍, 15,000ରେ। 15,000। ଏ ଦେଖୁନ୍, 15,000ରେ। ଦେଖୁନ୍। ଏଟା ମାନେ ଖୁଲବାର ବି ନାଇଁ ଦେଖୁନ୍। ନାଇଁ ଖୁଲବାର ଜାନି କରି। ଆପଣ ମାନେ ଆସବେ ବେଲେ ସେଟା ଆସବେ, ଏଟା ଆପଣ ଦେଖି ପାରବେ। ଏଟା ଗୋଟେ ଦେଖୁନ୍, ମାଛ ସପ୍ତାଟେ। ଏ ଦେଖୁନ୍, ମାଛ ସପ୍ତା। ଦେଖୁନ୍, ଏ ଦେଖୁନ୍, ଏ ଗୁଟେ ମାଛ ସପ୍ତା। ପୁରା ହୁଲିଆ ଚେଞ୍ଜ କରି ଦେଇଛେ ପରେ ଦେଖୁନ୍, ଏ ସବୁ ନୂଆ ନୂଆଟା। ଏତ୍କି ଏତ୍କି ମୁଇଁ ଆପଣଙ୍କୁ ଦେଖେଇ ପାରମି। ଏ ଦେଖୁନ୍। ବାକିଟା ମାନେ ଘରକେ ଆସଲେ, ଘରକେ ଆସଲେ ଆପଣ ପୁରା ଦେଖି ପାରବେ। ଏ ଦେଖୁନ୍। ସବୁ ଦେଖି ଏଇଟା ପାରବେ। ସେ ବ୍ଲାକ୍‌ର ଯେନ୍ କହୁଥିଲି, ଅରିଜିନାଲଟା ଏଇଟା। ଅରିଜିନାଲଟା। ଦେଖୁନ୍। ତଥାପି ବ୍ଲାକ୍‌ଟା ମୁଇଁ ଦେଖେଇ ଦଉଛେ। କାଏଁ କହିଲେ ମିକ୍ସରେ ମୁଇଁ ଦେଖେଇଥିଲି ବ୍ଲାକ୍‌ଟା। ଅରିଜିନାଲରେ ବ୍ଲାକ୍‌ଟା ଦେଖେଇ ଦଉଛେ। ଏ ଦେଖୁନ୍, କେନ୍ତା ଦିଶୁଛେ। ଦିଶୁଛେ ଦାଦା, ପୁରା ସୁନାର ତାରରେ ବୁନା ହେଇଛେ ବୋଲବେ। ପୁରା ସୁନା ତାର। ଏ ଦେଖୁନ୍। ଏଇଟା ହେଲା ଆଁଚଲ। ତାର ଆଁଚଲ ଦେଖୁନ୍, କେତେ ବାରିକ କାମ ହେଇଛେ ଯେ। ଆଉ ବଡି ଦେଖୁନ୍। ବଡି ଦେଖୁନ୍। ଏ ଦେଖୁନ୍। ଏକ ନମ୍ବର ଦିଶୁଛେ। ଯେ ଦେଖୁନ୍। ଧଡ଼ି କମ୍ ବି ହେଇଛେ, ଆଉ ପିଓର ପାଟର ତାର ମାନେ ବେଷ୍ଟ କଲେକ୍ସନ। ହଁ, ପୁରା ପୁରି। ଆଉ ବହୁତ ଜବରଦସ୍ତ ଲାଗୁଛେ। ଆପଣ ମାନେ ଏଇଟା ଆସବେ, ତାଙ୍କ ଦୁକାନ ଘିନି କରି ନେଇ ପାରବେ। ଏ ଦେଖୁନ୍, କ୍ୱାଲିଟି ମାନେ ବହୁତଟେ ଅଛେ, ଭରିଛେ ଦେଖୁନ୍। ଏ ଦେଖୁନ୍, ବହୁତଟେ ଭରିଛେ। ଏ ଦେଖୁନ୍, ପଛ ଆଡ଼େ ବି ଅଛେ। ଏ ଦେଖୁନ୍। ହେ ବଣ୍ଡଲ ତ ଛିଁବାର ନାଇଁ ତେଲ। ହଁ, ଏ ବଣ୍ଡଲକେ ନୁହେଁ ଛୁଁ ତେଲ ଆମେ, ଦେଖୁନ୍। ଦେଖୁନ୍, ବହୁତଟେ ଭରିଛେ ଏନ୍ତା। ଆପଣ ମାନେ ଆସଲେ ସେଟା ଘରକେ ନିଜେ ନିଜେ ଦେଖି କରି ନେଇ ପାରବେ। ଆଉ ଆପଣ ମାନେ ଆସବୁନ୍, ସବୁ କଲେକ୍ସନ ଦେଖି ଦେଖି ନେଇ ପାରବେ। ଅରେଞ୍ଜ ବିଲ୍ ବାହାରଲାନ। ବହୁତଟେ ଏନ୍ତା କଲର ମାନେ ବହୁତଟେ ବାହାରବା। ଏ ଦେଖୁନ୍, ଏଇଟା ଦେଖୁନ୍, ଆମର କାଣା ବିଚିତ୍ରାପୁରୀ। ବିଚିତ୍ରାପୁରୀର ଗ୍ରୀନ ବାଲା ବାହାରଲାନ। ବହୁତଟେ ଏନ୍ତା, ବହୁତଟେ ବାହାରବା। ରେମଣ୍ଡାକେ ଆସୁନ୍, ବହୁତ ବଢ଼ିଆ ସୁବିଧାରେ ଆପଣ ମାନେ ଆସି ପାରବେ, ନିଜେ ଦେଖି ଦେଖି ନିଜେ ନେଇ ପାରବେ। 200 ପିସ୍ ପାଟ କହେଲେ ବି ମୁଇଁ ଦେଖେଇ କରି ଆପଣଙ୍କୁ ଦେଖେଇ ପାରମି। ଦେଖେଇ ପାରବେ। ଦେଖୁନ୍, ସେଟା ଆପଣ ଆସଲେ ଏଇ ଜାଗାକେ ହିଁ ଦେଖି ପାରବେ। ଅନଲାଇନ ଏଟା ତ ଗୁଡ଼ାଦୁ ଆପଣ ମାନେ ଦେଖିଛନ୍, ତାକର୍ କଲେକ୍ସନ ବହୁତ ସାରା ଭରିଛେ। ଆଉ ଇ ଶାଢ଼ୀ ମାନେ ଯଦି ଆପଣ ମାନେ ପସନ୍ଦ କରୁଛନ୍, ସ୍କ୍ରିନଶଟ କରବେ, ଉପରେ ଦିଆଯାଇଥିବା ନମ୍ବର ସ୍କ୍ରିନଶଟ ପଠେଇକି ଆପଣ ଅନଲାଇନ ଅର୍ଡର କଲେ ବି ଆପଣଙ୍କର ଘର ଯାକ ଆରାମ ସେ ପହଞ୍ଚିଯିବା, ଆଡ୍ରେସ ପେମେଣ୍ଟ ଦେଲା ବାଦ। ଆଉ ଅଫଲାଇନ ତ ଜାନୁଛନ୍, ରେମଣ୍ଡାକେ ଆସୁନ୍, ଆଉ ସବୁ ଶାଢ଼ୀ ମାନେ ଘିନି ନେଇ ପାରବେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍। ଆପଣ ଦେଖୁଛନ୍ ବେଲେ ଆପଣ ଲାଇକ୍ ଭିଲ୍ କରୁନ୍, ଆଉ ଗୁଟେ ଗୁଟେ ସେୟାର ଭିଲ୍ କରୁନ୍। ଯେ ଦୁରିଆ ଦୁରିଆ ଯେ ପହଞ୍ଚି ପାରୋ। ଆଉ ଜଣେ ଭିଲ୍ ମାନେ ଦେଖି ଭିଲ୍ ପାରବା। ଦେଖି ପାରବେ ଆଉ ନେଇ ପାରବେ। ନେଇ ପାରବେ। ଶସ୍ତା ସମ୍ବଲପୁରୀ ଶାଢ଼ୀ, ପାଟ ଶାଢ଼ୀ ଆମର ରେମଣ୍ଡା ଗାଁର। ହଁ। ତ ଇ ଭିଡିଓ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡିଓରେ। ଜୟ ମା ସମଲେଇ।